ଜୁହାର, ଜୟ ମା ସମଲେଇ। ମୁଇଁ ବିଲାସିନୀ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ବିଲାସିନୀ ସମ୍ବଲପୁରୀ ବ୍ଲଗ୍‌କେ। ଆମେ ତ ବଢ଼ିଆ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଗବାନଙ୍କର ଦୟାରୁ ବହୁତ ବଢ଼ିଆ ସେ ଥିବେ। ଆଉ ଆଜି ଭିଡିଓ ଷ୍ଟାର୍ଟ କର୍ମା ପିଠା ଠାନୁ, ବିରି ପିଠା। ଆରୁ ଦେଖୁନ୍, ମୁଇଁ ଏଟା ବିରି ଚାଉଲକେ ବନେଇଛେଁ କେକ୍ ପିଠା। କେତେ ଭଲ୍ ହେଇଛେ, ପୁରା ଫୁଲା ଫୁଲା ହେଇଛେ। ଲୁଣା ପକେଇଦେଲେ କି ପୁରା ବିଲି ଯାଏସି। ଆପଣମାନେ ବି ଦିନେ ବନେଇକିରି ଖାଇ ଦେଖୁନ୍, କେନ୍ତା ଲାଗ୍ବା ଯେ ମତେ କମେଣ୍ଟ କରିକିରି ବତାବେ। ଆରୁ ମୁଇଁ ପିଠାରେ କାଁ କାଣା ପକଉଛେଁ ଯେ ଆପଣମାନଙ୍କୁ ସବୁ ଦେଖଉଛେଁ। ଆରୁ ଦେଖୁନ୍, ମୁଇଁ ଏଟା କିନି ଇହାଦେ ଭାଜି ଦେଇଛେଁ ମୁଗଫଲି। ଆର୍ ମୁଗଫଲି ଟିକେ ଲାଲ୍ ହେଇଗଲା କି ତେରୁ ଟିକେ ପକେଇ ଦେଇଛେଁ ପାନମୋହରି। ଆରୁ ପାନମୋହରି ଆର୍ ମୁଗଫଲି ନ ଖାଲି ଦେଇଛେଁ ଆଜକା ମୁଇଁ, ଆରୁ ଅଲଗା ଜିନିଷ୍ କିଛି ନାଇଁ ଦେଇ। କାଁ କରି ବୋଇଲେ କିନି, ମୋର୍ ଯେତ୍କି ସାମାନ ଘରେ ଥିସି ମୁଇଁ ହେତ୍କିକେ ବନାସି ନ। ଆଉ ଏତେ ନଡ଼ିଆ ଦେବ, କାଜୁ, କିସମିସ୍ ଯେତେ ଜିନିଷ୍ ପକାବ ବି ହେତେ ଟେଷ୍ଟ ଲାଗ୍ସି। ଯେତେ ସାମାନ ପକାବ ପିଠା ତ ହେତ୍କି ଭଲ୍ ଲାଗ୍ବା ନାଇଁ କେଁ କହୁନ୍ ହେଲେ। ଆରୁ ଏଟା ଦେଖୁନ୍, ମୁଇଁ କିନି ମୁଗଫଲିକେ ଯେନ୍ ବାଟିଥିଲି, ଇ ମୁଗଫଲିକେ ଏଟା ଦସ୍ତାରେ ମୁଇଁ ଚୁପି ଦଉଛେଁ। ଆପଣମାନେ ଚାହିଁଲେ ଶିଲେ ବି ବାଟି ପାରବେ, ଆରୁ ନାହେଲେ କିନି ଗ୍ରାଇଣ୍ଡରରେ ବି ପିସେଇ ପାରବେ। ଆରୁ ମୁଇଁ କିନି ଏଟା ଦସ୍ତାରେ କିନି ଚୁପି ଦେସି ନ, ଆରୁ ବସେଇ ଦେଲି ନ। ଏଟା ଦେଖୁନ୍, ଖୁରି ଗୁଟେ, ଆଉ ଖୁରି ତ ପାଏନ୍ ଟିକେ ଦେଇ ଦେଇଛେଁ, ଆର୍ ସେତୁ କିନି ମୁଇଁ ଭେଲା ଭେଲା ଗୁର୍ ଆନିଥିଲି, ଆର୍ ଗୁର୍ ମୁଇଁ ସେ ଗୁର୍‌କେ ପକେଇ ଦେଇଛେଁ, ସେତୁ ପାଏନ୍ କରିଦେସି। ଯଦି ବି ଗୁଟା ଗୁଟା ଗୁର୍ ଦେଇଦେବ ବୋଇଲେ କିନି ପିଠଉଥୁ ନାଇଁ ବିଲେ, ଗୁଡ଼ା ଗୁଡ଼ା ହେଇକି ରହିଯାଏସି। ଆରୁ ଆପଣମାନେ ଚାହିଁଲେ ଚିନି ବି ପକେଇ ପାରବେ। ମୁଇଁ ଚିନି ନାଇଁ ପକାଏ, ମୁଇଁ ଗୁର୍ ପକାସି ବୋଲୁନ୍ ତ। ଆରୁ କିନି ଏଟା ଦେଖୁନ୍, ମୁଇଁ ବସେଇ ଦେଇଛେଁ ଇଣ୍ଡକ୍ସନ୍‌ରେ ପ୍ରେସର୍, ଆରୁ ପ୍ରେସର୍‌ରେ ଟିକେ ତେଲ୍ ଦେଇ ଦେଇଛେଁ। ଆର୍ ଏଟା ମୁଇଁ କାଲିକା ଚାଉଲ୍ ଆର୍ ବିରି ବୁତରେଇଥିଲି। ଆରୁ ଚାଉଲ୍ ଯେତ୍କି ବିରି ହେତ୍କି ଦେବେ, ଆରୁ ଚାଉଲ୍ ବେଶୀ ଦେଲେ ଆର୍ ବିରି କମ୍ ଦେଲେ ବି ପିଠା ଭଲ୍ ନାଇଁ ହୁଏ, ଟିକେ ନରମ୍ ନାଇଁ ହୁଏ ବୋଲୁନ୍ ତ, ଭଲ୍ ନାଇଁ ହେବା କେଁ, ଆରୁ ଭଲ୍ ହେସି, ବାକି ଟିକେ ନରମ୍ ନାଇଁ ହୁଏ। ଆର୍ ଇଟା ଦେଖୁନ୍, ମୁଇଁ ସେ ପିଠଉଥୁ କିନି ମୁଗଫଲିକେ ଆରୁ ସେ ପାନମୋହରିକେ ଦେଇଦେଲି, ଆରୁ ତେଲ୍ ଦେଇକରି ତାର୍ ଉପରେ ବସେଇଦେଲି ପ୍ରେସର୍‌ରେ, ଆରୁ ସିଟି ଅଲଗେଇଦେଲି। ଆର୍ ସିଟି ଅଲଗେଇ ଦେବ ଆର୍ କିନି 15-20 ମିନିଟ୍ ପରେ କିନି ଛୁରୀ ମାରିକରି ଦେଖି ଦେଖବ, ଯଦି ବି ଛୁରୀରେ ନା ଲାଗୁଥିବା ବେଲେ ପିଠା ହେଇଗଲା ବୋଲି ଜାନବ। ଆରୁ ଏଟା ବେଲ ବେଲର୍ ଭିଡିଓ ଟିକେ ଥିଲା, ମୁଇଁ ଆଜିକା ଏତ୍କି ନା ଭିଡିଓ ବନେଇଥିଲି। ଏଟା ମୁଗଫଲି ଟିକେ ଭାଜବୁ ବୋଲିକରି ବାବୁର୍ ବାପା କହିକରି ଯାଇଥିଲେ ବୋଲିକରି, ବୋଇଲେ କିନି ମୁଇଁ ଏଟା ଭାଜୁଥିଲି ମୁଗଫଲି। ଆରୁ ଏଟା କିନି ମୁଇଁ 2 ଦିନର୍ ଭିଡିଓ ଏଡ୍ କରିଛେଁ। କାଁ କରି ବୋଇଲେ କିନି ମୁଇଁ ଭିଡିଓ ଆର୍ ନାଇଁ ବନାବାର୍ ବି ବେଶୀ କରି। କାଁ କରି ବୋଇଲେ ଖରା ଲାଗି କେଁଥିର୍ ଲାଗି ଯେ ମୋର୍ ମୁଡ଼୍ ମୁଡ଼ା ଏତେ ଦୁଖ ହଉଛେ ଯେ ଭଲ୍ ବି ନାଇଁ ଲାଗ୍ବାର୍। ଆରୁ ଏଟା ବି ଦେଖୁନ୍, ଆରକ ଦିନର୍ ସକାଲର୍ ଭିଡିଓ ଏ। ଆରୁ ଏଟା କିନି ମୁଇଁ ପିଠଉ ବାଟିଥିସି, 2 ଦିନ୍ କରସି, ଦିନ୍ ଚାଉଲ୍ ବୁତରେଇଥିସି ଯେନ୍ କିନି 2 ଦିନ୍ 3 ଦିନ୍ କରସି, ମୁଇଁ ରଖିଥିସି ଫ୍ରିଜରେ। ଆର୍ ଏଟା କିନି ବନାଲି ଇଟିଲି, ଆରୁ ଇଟିଲି ବନେଇନେଲି, ଆରୁ କିନି ତେରୁ ମୁଗଫଲି ଚଟନି ଟିକେ ବନେଇନେଲି। ଆରୁ କିନି ଏଟା ବାବୁ ମତେ କହେଲା, "ମା ଗୋ, ଆରୁ ଆଜିକା କିନି ପୁଟଲ୍ ଭାଜବୁ ଗୁଟା ଗୁଟାଟା, ମଝି ମସଲା ଭରି ନେବୁ ଆର୍ ଭାଜବୁ ତ" ବଏଲା ଯେ ହଁ ବୋଇଲି। ଆର୍ ଏଟା ଦେଖୁନ୍, ମଝି ମଝି ଚିରି ନେଇଛେଁ ଦୁଇ ଦୁଇ ଫାଲ୍ କରି କରି, ଆର୍ ମସଲା ଭରି କରି ଏଟା ମୁଇଁ ଭାଜୁଛେଁ ଇହାଦେ ପୁଟଲ୍। ଆର୍ ଦେଖୁନ୍, ସକାଲୁ ସକାଲୁ କିନି 3ଟା 4ଟା ଚୁଏଲ୍ ଜାଲ୍ଲେ ଯାଇକିରି ମୁଇଁ ପହଞ୍ଚି ପାରସିଁ, ନହେଲେ ନାଇଁ ପାରେ। କାଁ କରି ବୋଇଲେ କିନି, 6 ବଜେକେ ବାବୁର୍ ବାପା ଯିବେ ଡ୍ୟୁଟି, ଆରୁ 7:15, 20 ଆଡ଼େ ବାବୁ ବି ପଲେଇ ଯାଏସି ଡ୍ୟୁଟି। ସେଥିର୍ ଲାଗି ବୋଲିକରି କିନି ମୁଇଁ ପହଞ୍ଚି ନାଇଁ ପାରେ, ସେଥିର୍ ଲାଗି କିନି 3ଟା 4ଟା ଚୁଏଲ୍ ଜାଲ୍ଲେ ଯାଇକି ହେସି। ଆରୁ ଯଦି ବି ତିନ୍ ଚାର୍ଟା ଚୁଏଲ୍ ନାଇଁ ଜାଲ୍ବ ବୋଇଲେ କିନି, ତିନ୍ ଚାର୍ଟା ତ ନାଇଁ, ଭୁଲ୍ କହେଲି, ଆରୁ ତିନ୍ଟା ଜାଲ୍ସି, ଦୁଇ ଇଣ୍ଡକ୍ସନ୍ ଜାଲ୍ସି ଆର୍ ଗ୍ୟାସ୍ ଦୁଇ ଫାଲେ ଜାଲ୍ସି। ଆର୍ ଦେଖୁନ୍, ଗୁଟେ ଫାଲେ ବସେଇଛେଁ ଇଟିଲି, ଆର୍ ଗୁଟେ ଫାଲେ ବସେଇଛେଁ ଏଇଟା ମୁଇଁ କିନି ପୁଟଲ୍। ଆରୁ ଘନେ ଇଟିଲି ଉହ୍ଲେଇ ନେଲି, ଆର୍ କିନି ଦେଇଦେଲି ଯେ ତାର୍ ବାପା ଖାଇ ଖୁଆ କରି ଡ୍ୟୁଟି ଗଲେନ। ଆର୍ ଏଇଟା ଗୁଟେ ଫାଲେ ଫେର୍ ବସେଇଛେଁ, ବାବୁ ଫେର୍ ଇହାଦେ ବାହାରବା ବେଲେ ତାର୍ ଲାଗି ଦେଇନେସି, ସେ ଖାଇକରି ନାଇଁ ଯାଏ। ଆରୁ ଏଇଟା ମୁଇଁ ଦେଖୁନ୍ ବସେଇ ନେଇଥିଲି ପୁଟଲ୍, ଯେନ୍ କିନି ତେଲ୍ ଦେଇନେଥିଲି, ଆର୍ ପୁଟଲ୍ ଦେଇନେଥିଲି ମସଲା ଦେଇକରି, ଆର୍ ଢାପି ଦେଇଥିଲି। ଆର୍ ତାର୍ ହଉଥିଲା ନ, ଇଆଡ଼େ ଫେର୍ ସବୁ ଦେଖା ଚାହା କରବ ବେଲେ କିନି ଏନ୍ତା ହେସି ନ। ଆର୍ ଗୁଟେ କଥା, ତିନ୍ଟା ଚାର୍ଟା ଚୁଏଲ୍ ଜାଲ୍ବ, ପୁଡ଼ି ବି ଯିବା କେନ୍ଟା ସବୁବେଲେ ଧ୍ୟାନ୍ ଦଉଥିଲେ ଯାକି, ନାଇଁ ଦେଲେ ନାଇଁ ହୁଏ। ଆରୁ ଏଟା ମୁଇଁ ଆଡ଼େ ବସେଇ ନେଇଥିମି, ସିଆଡ଼େ ସେଟା ଥାଉ ନ ବଏଲେ କିନି ନାଇଁ ହେଇପାରେ। ଦେଖୁଥିଲେ ଯାକି ସକାଲୁ ଘିଆ କିନି ମୋର୍ ବଢ଼ା ହରବର୍। କେନ୍ତା କରବ କହ, ଯଦି ବି ଏନ୍ତି କରି ନାଇଁ ପହଞ୍ଚିବ ବେଲେ, କରବ ବେଲେ କିନି ପହଞ୍ଚି ବି ନାଇଁ ହୁଏ ସବୁ କବାରେ। ଆରୁ ମୁଇଁ ଏଟା କିନି ବେଲୁ ବେଲକେ କିନି କାଁ କରୁଥିଲି କି କହୁ ତ, ଚାଉଲ୍ ଟିକେ ଥିଲା, ଜହ ଟିକେ ବଲି ଯାଇଥିଲା ବେଲେ ଦିନେ ବାଟିଥିଲି ନା, 2 ଦିନ୍ 3 ଦିନ୍ ପଲେଇ ଯାଏସି। ଆରୁ ଏଟା କିନି ଅଧା ଚାଉଲ୍ ଥିଲା ବେଲେ ଖାଲି ଚାଉଲ୍ ବିରି ନାଇଁ ଦେଇ, ବେଲେ ସେଥି ଫେର୍ ବିରି ଦିଟା ପକେଇକିରି ରଖିଦେଇଥିଲି ବେଲାକେ, ବେଲୁକା ବାଟ୍ମି ବୋଲିକରି। ଆର୍ ଏଟା ବେଲୋ ବେଲର୍ ଭିଡିଓ ଏ। ଆରୁ ତୁମେ ବନଉଛେଁ ଏଟା ଚନା ଝୋଲ୍। ଚନା ବଏଲେ ସେ ଘୁଘୁନି ଟାଇପ୍‌ର। ଦେଖୁନ୍, ଖରା ମାସେ ହେଲେ କାଣା ଭଲ୍ ଲାଗୁଛେ କେଁ କହୁନ୍? କେନ୍ ତୁନ୍ ଶାଗ୍ ବି ଭଲ୍ ନାଇଁ ଲାଗବାର୍। ମସଲା ଦେଲାଟା ନାଇଁ ରାନ୍ଧେ ବଲବ ଆର୍ କହେବ ଯେ ଚନା ଟିକେ ତ ମସଲା ଟିକେ ନାଇଁ ଦେଲେ କେନ୍ତା କରି ଭଲ୍ ଲାଗ୍‌ବା କହୁନ୍? ମୁଇଁ ଆଲୁ ଉଲା ନାଇଁ ପକାଏ, ଖାଲି ଚନାକେ କିନି ଏଇଟା ମୁଇଁ ବନେଇ ଦେସି, ଚନା ତରକାରୀ ବାଗିର୍, ପୁରା ସେଟା ଚନା ଝୋଲ୍ ବାଗିର୍ ବନାସି ବଲୁନ୍ ତ। ଯେ କାଁ କରସନ୍ କି ରୁଟି ମୁଇଁ ଚାରଟା କି ପାଞ୍ଚଟା ବନାଲେ ବି କିନି ଇଥୁ ସେ ଇଟା କାଣା କି ବାଦାମ ପକେଇଦେବି, ମିକ୍ସଚର୍ ପକେଇଦେବେ, ପିଆଜ୍ କାଟି କୁଟା କରି ଚାଟ୍ ବାଗିର୍ ଟିକେ ଟିକେ ଖାଇଦେବେ। ଆରୁ କିନି ରୁଟି ଗୁଟେ ଗୁଟେ ଖାଇଦେସନ୍ ବି। ଆରୁ ଇଟା ମୁଇଁ ଇହାଦେ କିନି ଏନ୍ତା କରି ନ କରସି ଖରା ମାସେ, ଖରା ମାସ୍ ହେଲା ଦିନୁ। ଆରୁ ରୁଟିକେ ଅଲଗା ତରକାରୀ ଆର୍ ମୁଇଁ କିଛି ନାଇଁ କରବାର୍, ଯେନ୍ ଦିନେ କିନି ତାହାକୁ ଚଲସି ଖାଏସନ୍। ଏନ୍ତା ଶୁକ୍ରବାର୍, ରବିବାର୍ ଯେନ୍ ଦିନେ ଆଇଁଷ ଚଲବା ଆଇଁଷ କରସି, ନାହେଲେ ପ୍ରାୟ ଦିନ ଇହାଦିନ ଚନା ବନଉଛେଁ। ଆରୁ ଚନା ନେ ପୁଟଲ୍ ତରକାରୀ ବି କରମି ବଲବ ବେଲେ ସେ ପୁଟଲ୍‌କେ, ଅଗବି ପୁଟଲ୍‌କେ ଆଲୁ ଟିକେ ଦେଇନେବ କରବ ବେଲେ କିନି ସେ ଭଲ୍ ନାଇଁ ଲାଗେ ବଲସନ୍। ଆରୁ ଇ ଚନାକେ ପଛେ ଏନ୍ତିକରି ଝୋଲ୍ କରିନେବ ବେଲେ ଏଟା ପଛେ ଖାଏବେ। ଆରୁ ମୁଇଁ ଇହାଦେ ଆର୍ କିନି ଇ ଖରାର୍ ଲାଗି କେନ୍ଥିର୍ ଲାଗି ଯେ ଦିହି ମୁଡ଼୍ ବି ପୁରା ଜଲି ଯାଉଛି, ଭଲ୍ ନାଇଁ ଲାଗବାର୍ ବିଲକୁଲ୍। ଯେ ଯେନ୍ କାମ୍‌ଟେ କରମି ବଲବ ବେଲେ କିନି ସେ କାମ୍ କରବାର୍‌କେ ବିଲକୁଲ୍ ଇଚ୍ଛା ନାଇଁ ଲାଗବାର୍। କାଁ କରି ଯେ ଏତେଟେ ଖରା କରୁଛେ ଇହାଦେ ଯେ ବୁଆ କିଏ ଜାନେ। ଆରୁ କେଭେ ତ ଏନ୍ତା ଖରା ନାଇଁ କରେ, ଇହାଦେ କିନି ଚରେଇ ଚିରଗୁଣ୍ ପଶୁ ପକ୍ଷୀ ଯାହା ଯାହା ଅଛନ୍ ସଭେ କିନି ପୁରା କେନ୍ତା ହେଇଗଲେନ, ସଭେ ପୁରା ଇଆଡ଼୍ ସିଆଡ଼୍ ହେଇଯାଉଛନ୍। ସମକିରର୍ ଜୀବନ୍ ତ ସମାନଟା ଏ, ମୁନୁଷର୍ ଜୀବନ୍ ଯେନ୍ତା ଢକ୍ ବିକଲ୍ ହେଇଯାଉଛେ, ପଶୁ ପକ୍ଷୀ ଜୀବଜନ୍ତୁର୍ ଜୀବନ୍ ହେଲେ ଇଆଡ଼୍ ସିଆଡ଼୍ ନାଇଁ ଲାଗେ କାଏ କହୁନ୍? ଆରୁ ଇଟା ଦେଖୁନ୍, ବେଲ୍ ବୁଡ଼ିକରି ଅନ୍ଧାର୍ ହେଇଗଲାନ। ଆରୁ ମୁଇଁ ଇହାଦେ ବନଉଛେଁ, ଚନା ତରକାରୀ ବନେଇଦେଲି, ଆର୍ ବନଉଛେଁ ରୁଟି। ରୁଟି ବନଉଛେଁ ବଲେ ଇଟା ସେ ନୁନି ଆସିଛେ, ଆର୍ ଟିକେ କିନି ବନେଇଦେମି ଆଣ୍ଟି, ମୁଇଁ ଅଲଗା ମୁଇଁ ବନେଇ ଦଉଛେଁ, ମୁଇଁ ବନେଇ ଦଉଛେଁ ବୋଲଛେ ବୋଲେ ମୁଇଁ ସେକମି ଯାଉଛେଁ, ସେନେ ତୁଇ ବନେଇ ଦେ, ମତେ ଟିକେ ଉସାସ୍ ହେବା ବଲସି। ଆର୍ ଗୁଟେ କଥା ବି, ଦୁଇ ଲୋକ୍ ଥିଲେ ଯେନ୍ତା କଲେ ବି ଅଲଗା ଏ, ଆରୁ ଏକଲାଟା ସବୁଥୁ ଭେକଲା ନା ବଲସନ୍।